ଆଜି ହଉଛେ ଶ୍ରାବଣ ମାସର 2 ନମ୍ବର ସୋମବାର। ଆମେ ବାହାରଲୁ ଶିବ ମନ୍ଦିର, ତାର୍ ସାଙ୍ଗେ ସାଙ୍ଗେ ବରପାଲି ଯିବୁ, ସେନେ କିଛିଟା କାମ୍ ଅଛେ, ସାରିକି ଆସବାର୍ ଅଛେ। ତ ଆମେ ଲଛିପୁର ଶିବ ମନ୍ଦିର ଯାଉଛୁ। ଆମର୍ ଓମ୍ ନଦୀ ଖଣିରେ ଏକା ଶିବ ମନ୍ଦିରଟା ଅଛେ। ଛୋଟ ମନ୍ଦିରଟେ, କିନ୍ତୁ ବହୁତ ଭରସା ରହିଛେ ଲୋକଙ୍କର ଯେ ଇନେ ଯାହା ମାଙ୍ଗବ ତାହା ମିଲି ଯାଏସି ବୋଲି କହେସନ୍। ଇଠାନେ ଗୁଟେ କଲ୍ୟାଣ ମଣ୍ଡପ ବି ଅଛେ, ଯେନେ କି ପ୍ରୋଗ୍ରାମ ପତର କରି ହେସି। ଆଉ ଗୁଟେ ପ୍ରହରୀ କରବାର୍ ଲାଗି କୁଞ୍ଜ ଘର୍ ଅଛେ, ସେନେ ପ୍ରହରୀ ବି ହେସି, ଅଲଗା ପ୍ରୋଗ୍ରାମ ମାନେ ବି ହେସି। ଦେଖୁନ୍, କିନ୍ତୁ ଭକ୍ତମାନେ କିଛିଟା ପୁହୁରା କରିଦଉଛନ୍ ଇନକେ ଆସିକରି। ତ ସମସ୍ତଙ୍କୁ ମୋର ଅନୁରୋଧ ଯେ ମନ୍ଦିରକେ ଯାଇକରି ଭଗବାନଙ୍କର ଘରକେ ଆମେ ସଫା ସୁତରା ରଖବାର୍ କଥା। କାଏଁ ହେଲେ ବେଲେ ଯେନେ ସଫା ନି ଥାଏ, ସେନେ ଭଗବାନ କେବେ ବି ନି ରୁହନ୍। ସଫା ରଖବାର୍ ଲାଗି ସବୁ ଜାଗାକେ ଚେଷ୍ଟା କରବେ। ତାର୍ ପରେ ଆମେ ବରପାଲି ବାହାରଲୁ। ଦେଖୁନ୍, ବରପାଲି, ଯେନ୍ଟା କି ଗଙ୍ଗାଧର ମେହେରଙ୍କର ଜନ୍ମସ୍ଥଳ। ଏଠା ଓଭରବ୍ରିଜ ସାଇଡ୍ କରି ଆମେ ଟାଉନ ଭିତରକେ ଯାଉଛୁ। ଆଉ ସେନେ ଶୀତଳ ଷଷ୍ଠୀ ବହୁତ ବଢ଼ିଆ ସେ ହେସି ବରପାଲିରେ। ଦେଖି ଯିବେ ନିଶ୍ଚିତ ରୂପେ, ବଢ଼ିଆ ହେସି। ଏଟା ଟାଉନ ଭିତରଟା। ଆଜି ପାଗ ତ ଦେଖୁନ୍ କେତେ ବଢ଼ିଆ ହେଇଛେ, ବର୍ଷା ନି ହେବାର୍, ଲେକିନ୍ ପୁରା ମସ୍ତ ହେଇଛେ। ଏଟା ହଉଛେ ଛକଟା, ବରଗଡ଼ ସମ୍ବଲପୁର, ଏପଟେ ବଲାଙ୍ଗୀର ମେନ୍ ରୋଡ ଏଟା। ତାପରେ ଆମେ ଏନେ ସବୁ କାମ ସାରି ଦେଇ ସାଇଲା ପରେ ଘରକେ ପଲାଲୁ। ଗଲା ବେଲେ ରେଲୱେ ଟ୍ରାକରେ ଟ୍ରେନ୍ ଆସିଯିବାର ତ ଗେଟ୍ଟା ପଡ଼ିଗଲା, ସେନେ ଟିକେ ଅଟକି ଦେଲୁ। ଆରୁ ଗୁଟେ ସମସ୍ତଙ୍କୁ ସୂଚନା ଯେ ଗେଟ୍ଟେ ପଡ଼ିଗଲେ କେବେ ବି ନାଇଁ ଯିବେ ଡେଗି କରି, ଯେନ୍ ଗଲି ଗୁଲା କରି ଯାଏସନ୍ ନାଇଁ ଯିବେ। ନାଇଁ ହେଲେ ବେଲେ କେତେଟା ଟାଇମରେ ବହୁତ ପ୍ରୋବ୍ଲେମ୍ ହେଇଯାଏସି। ତ ସମସ୍ତଙ୍କୁ ଭିଡ଼ିଓ ଦେଖବାର୍ ଲାଗି thank you. Comment କରି କରି କହିବେ କେନ୍ତା ଲାଗଲା ଯେ। ଆଜି ଲାଗି ଏତ୍କି, thank you.